ହ୍ୟାଲୋ ଫ୍ରେଣ୍ଡସ୍ ମାନେ, କେନ୍ତା ଅଛନ୍? ଆମେ ସମସ୍ତେ ଭଲ୍ ଅଛୁଁ। ବାକି ଇହାଛେନ୍ ମୁଇଁ ଯେନ୍ତା ଏଡିଟିଂ କରୁଛେଁ, ପୁରା ଖରାପ୍ ଅଛେଁ ମୁଇଁ। ବାକି ସେ ଟାଇମ୍କେ ମୁଇଁ ଭଲ୍ ଥିଲି। ଆଉ ଇଟା ବହୁତ୍ ଦିନ ଭିଡିଓଟେ, ଯେନ୍ଟାକି ନିଶାପା ଦିନ ଭିଡିଓ ଏ, ମୁଇଁ ପୋଷ୍ଟ କରି ନାଇଁ ପାରୁଥାଇ। ମାନେ ଦେଖୁନ୍, ଏପ୍ରିଲ୍ ଫୁଲ୍ ଦିନ ମୁଇଁ ଗୁଟେ ଭିଡିଓଟେ ସାଙ୍ଗେ ସାଙ୍ଗେ ମାନେ ଭିଡିଓ ବି କଲି, ଏଡିଟ୍ କରି କରି ପୋଷ୍ଟ ବି କରିଦେଲି, ଲେକିନ୍ ଭିଡିଓ ମାନେ ରହିଥିଲା ଦିନେ 2 ଦିନ ହେନ୍ତି ମୁଇଁ ପୋଷ୍ଟ ନାଇଁ କରିବି। ତ ଇଟା ହଉଥିଲା ଟାଇମ୍ ହେଇଥିଲାନ, ନିଶାପା ଦିନ ଟାଇମ୍ ହଉଥିଲାନ 5 ବଜିଥିଲା। ଆମେ ଘର ଦ୍ୱାର ସବୁ ଘଷି ସାରିଥିଲିନ, ଏଇଟା ସୁଲସୁଲିକେ ସଡଉଛେଁ। ବାକି ଫେର୍ ଦ୍ୱାର ବି ସଡାମି। ଏଇଟା ଆଜ୍ଞାକୁ କେତେ କହିଲି ଯେ ଏଇଟା ଭିଡିଓ ଟିକେ କରିନେଇଥିଲି, ବାକି ମତେ ଝୁମରା ଲାଗୁଛେ ବୋଲି ପଲାଲି। ସବୁ ତ ଆମେ କର୍ମି, ବେବିର ମା ମାନେ ବୋଲି ମତେ କର୍ବାକେ ପଡୁଛେ। ହ୍ୟାଲୋ ଫ୍ରେଣ୍ଡ, ଜୁହାର, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ। ଆମେ ସମସ୍ତେ ଭଲ୍ ଅଛୁଁ। ଆର୍ ଟାଇମ୍ ହେଇଗଲାନ 8:30। ଆଉ ମୁଇଁ ଚାହା ପାନି ପିଇ ସାରିଲିନ, ଯେନ୍ଟାକି ମୋର ସବୁ କାମ ପଟି ସାରିଲାନ। ଆଉ ରନ୍ଧା ବଢ଼ା ଅଛି, ପାନି ଟିକେ ମୁଇଁ ବସେଇ ନେଇଛେଁ। ଆଉ ଆଜିକା ଆମେ ଗୋଟେ ଜିନିଷଟେ ଆନିଛେଁ, ଯେନ୍ଟାକି ପୁରା ବହୁତ ଦିନ ମୁଇଁ ତାକେ ଦେଖୁଥେନ, ଦେଖୁଥେନ କେତେବେଲେ କୋଢ଼ ହେବା ବୋଲି, ଲେକିନ୍ ମୋର୍ ଗାଁ ଗଲା ବେଲେ କିନି ମୋର୍ ଆଲା ଆଲା ଫୁଟି ଯାଇଥିଲା। ମତେ ବହୁତ ଇଚ୍ଛା ଖାଇବାର୍ ଲାଗି, ଏସିଡ୍ ବଢ଼ିଯାଇଛି କିନି, ସେଥିର୍ ଲାଗି ନି। ଆଉ ବରଷକ ଥରେ ଦୁଇଥର ସିଓର ଖାଇବାଟେ। ତ ଆପଣମାନେ ଦେଖିପାରୁଥିବେ ଲିମ୍ଫୁଲ୍, ଦେଖୁନ୍। ଏତେ ନ ଖାଲି ମାତ୍ର କମ୍ ବେଲେ ମୋର୍ ଭର୍ନା ହେଇଯିବା। ତ ଏଟାକେ ମୁଇଁ ବଛାବୁଛି କରମି। ଇଆଡ଼େ ପାଏନ୍ ଟିକେ ବସେଇ ଦେଇଛେଁ। ସକାଲୁ ତ ମୁଇଁ ଭାଜି ଦେଇଛେଁ ପୁଟଲ୍, ଆନିଥିଲି ଆର୍ ଅଛେ ଅଧା, ବେବି ଅଧା ଖାଇନେଇଛେ। ଆରୁ ମୁଇଁ ଆଜି ରାନ୍ଧମି ଚନା ଘୁଘୁରି, ଯେନ୍ଟାକି ଚନାକେ ଲେଥା ବି ରାନ୍ଧସନ୍, ସେଟା ମତେ ବହୁତ ଭଲ୍ ଲାଗ୍ସି। ତ ହେନ୍ତା ରାନ୍ଧମି, ଲିମ୍ଫୁଲ୍ ଭାଜ୍ମି, ଆର୍ ପୁଟଲ୍ ଭଜା ଅଛେ। ଆର୍ ବୋଧ ହୁଏ ବେବିର୍ ମାମା ପୁଟଲ୍ ଭଜା ସେମାନେ ଖାଏବେ। ଆର୍ ଯେନ୍ଟାକି ମତେ ବହୁତ ଦିନ ଇଚ୍ଛା ଥିଲା, ଆମେ ଦେଖୁଥେନ ସେ ଗଛ୍କେ, ଦିନେ ବେବିର୍ ଲାଗି ଲିମ୍ ପତର୍ ତୁଲି ଥିଲି, ତ ସେନୁ ମୁଇଁ ଦେଖୁଥେନ ସେ ଗଛ୍କେ କେଭେ ଏଟା ହେବା ଯେ ମୁଇଁ ନେମି ବୋଲି। ବାକି ମୋର୍ ଲାଗି ଏକ୍ଲା ହେବା, ମୋର୍ ଘରକର୍ ଦୁଆରଟାକେ ଦୁଏ ବି ନାଇଁ ହେଇ ହେତେ ଫୁଲି, ଲେକିନ୍ ଗିନାଟାକେ ଅଛେ ବୋଲି ପେହେରାଏ କରି ଜହ ଦିଶୁଛେ। ସେଟାକେ ମତେ ବହୁତ ଇଚ୍ଛା ଲାଗଲା ବେଲେ ସବୁଦିନ ଟା ସେଟା ଖାଇ କରିକି ମୋର୍ ଏସିଡ୍ଟା ଜହ ହେଇଯାଉଛେ। ତ ଭାବଲି ଆଜି ଲିମ୍ ଫୁଲ୍ ଟିକେ ଖେଇଦେସି, ଭଲ୍ ଲାଗ୍ବା ବୋଲି, ଆର୍ ଆନି ବି ଯାଇଥିଲି, ଦେଖିପାରୁଥିବେ କେତେ ଟିକେ ପାଇଛେ। ଆମେ ବାଛି ଦଉଛେ ସବୁ ଗୁଟେ ଗୁଟେ କରି। ବେବି ସିଆଡ଼େ ଖେଲୁଛେ, ତ ମୁଇଁ ଆଡ଼େ ପାଏନ୍ ବସେଇ ଦେଇଛେଁ, ଆର୍ ଆଡ଼େ ଲିମ୍ ଫୁଲ୍ ଟିକେ ବାଛି ଦଉସି ବୋଲିଛେଁ। ଲିମ୍ ଫୁଲ୍ ବାଛବା ତ ମୋର୍ ପାଏନ୍ ବି ଗରମ୍ ହେଇଯିବା, ମୁଇଁ ଆଗରୁ ବସେଇ ଦେଇଛେଁ। ଆଉ ଇଟାକେ ମୁଇଁ ସିଝା ସୁଝି ନାଇଁ କରେନ, ହେନ୍ଥି ସିଧା ଡାଇରେକ୍ଟ ରାନ୍ଧି ବସ୍ମି, ସିଝାଲେ ଫେର୍ ପିତା ପଲେଇଯିବା ବୋଲଛେଁ। ବାକି ଯଦି ସମସ୍ତଙ୍କର୍ ଲାଗି ହେତା ବେଲେ ସିଝେଇ ଦେଇଥିମି, ମୋର୍ ଲାଗି ଏକ୍ଲା ହେଲେ ମୁଇଁ ବାଇଗନ୍ ବୁଗ୍ନା ନାଇଁ ଦେନ, ପାତଲ୍ଘଣ୍ଟା ଟିକେ ଦେମି, ବରି ଦେମି, ହେନ୍ଥି ରାନ୍ଧିଦେମି ନ। ଆଉ ଇଟା ବେବି ଆସିକରି ମତେ କାଣା କାଣା କହୁଥିଲା ଏଇ ଟାଇମ୍କେ। ଏନେ ବସବାର୍ ମତେ କାଣା କାଣା କହୁଥିବା, କଥା ହଉଥିମି ବେବି ସାଙ୍ଗେ, ଖାଇବୁ କାଁ ବେଲେ ନାଇଁ ବଲସି। ଦେଖୁନ୍, ଇଟା ଦେଖୁନ୍, ଗୁଟେ ବି ପତର୍ ନାଇନ, ସବୁ ଫୁଲ୍ କୋଣ୍ଢ ଅଛେ, ଏନ୍ତା ହେଲେ ବଢ଼ିଆ ହେସି, ଶୋଇ ବି ହେସି। ଆର୍ କେତେ ହେଲେ ଇଟା ବି କେତେ ହେଲେ ଠିକ୍ ଲିମ୍ ଫୁଲ୍ ବାଛି ସାରିଲି, ଇଟା ତ ମୋର୍ ରନ୍ଧାନ ଆସିଗଲା, ତ ଚଉଲ୍ ମୁଇଁ ଧୁଇ ଦଉଛେଁ। ଇଆଡ଼େ ବେବି ଏଟା କୁରକୁରି ଯୋଡ଼େ ଧରିକରି ଯାଇଥିଲା, ତାର୍ ନାନା ପରେ ଦେଇଥିଲେ, ମାନେ ଏମିତି ଗାଁ ଦେଇଛନ୍ କାର୍ଡ଼ ଦେଇ ସେମାନେ ଦେଇଥିଲେ ବୋଲି ମତେ ନା ପଡ଼ଲା। ଆଉ ଏଟା ତାପରେ ହାଡ଼େ ଖେଲୁଥିବୁ, ଯା ଖେଲି ଯାଇଛେ ବେବି, ହାଡ଼େ ଖେଲୁଥିବୁ, ଆଡ଼େ ମୁଇଁ ମୋର୍ କବାର୍ କରୁଥିମି। ତ ଆଶା କରୁଛେଁ ଭିଡିଓଟା ଭଲ୍ ଲାଗ୍ବା, ଭଲ୍ ଲାଗଲେ ଲାଇକ୍ ଟିକେ କରିବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର ଟିକେ କରିବେ, ତା ସାଙ୍ଗେ ସବସ୍କ୍ରାଇବ୍ ଟିକେ କରିଦେବେ। ଆଉ ପୁରା ମତେ ଏନ୍ତା ଜାଡ଼ ଲାଗୁଛେ ନାଇଁ କହନ, ପୁରା ଶୋଇଦେତେ ବେଲେ ଲାଗୁଛେ, ମୁଡ୍ ହେଇକରି ନାକ୍ ଜରି ଯାଉଛେ। ତ ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରିଥାଉନ୍ ଆର୍ ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ। ଆପଣମାନେ ଦେଖୁଛନ୍ ଲେକିନ୍ ସବସ୍କ୍ରାଇବ୍ ନାଇଁ ହବା। ଆମେ ଲଗେଇ ସାରିଲୁଁ। ଆର୍ ଦେଖୁନ୍ କେତେ କମ୍ ଲିମ୍ ଫୁଲ୍ ଯେଟା ମୁଇଁ କହୁଛେଁ ଆପଣମାନଙ୍କୁ ଟିକେ ବାଗିର୍ ପରେ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଗୁଡ୍ ଆଫ୍ଟରନୁନ୍। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ। ଆମେ ସମସ୍ତେ ଭଲ୍ ଅଛୁଁ। ଆର୍ ଆମେ ଦେଖୁନ୍ ଆପେ କରି ପୁରା ରେଡି ହେଇସାରିଲୁନ, ଯେନ୍ଟାକି ମୋର୍ ରନ୍ଧାବଢ଼ା ସବୁ ସରିଗଲାନ। ଆର୍ ମୁଇଁ ଆଜକା ରାନ୍ଧିଛେଁ ଯେନ୍ଟାକି ଦାଏଲ୍ ଆଉ ରାହାଡ଼ି ଦାଏଲ୍, ମାନେ ସେ ଘେଲା ରାହାଡ଼ି ଏ, ଆଉ ଅଣ୍ଡା ଭୁଜିଆ କରିଦେଇଛେଁ। ଦେଖି ମାନେ ଶୁନି ପାରୁଥିବେ ମୋର୍ ବ୍ୟାକଗ୍ରାଉଣ୍ଡରେ କେନ୍ତା ମ୍ୟୁଜିକ୍ ବାଜୁଛେ, ମାନେ ଗୀତ ବାଜୁଛେ, ଯେନ୍ଟାକି ଆମର୍ ଇନ ଗୁଟେ ମ୍ୟାରେଜ୍ ହଉଛେ, ଯେନ୍ଟାକି କାଲି ମ୍ୟାରେଜ୍ ଏ ବେଲେ ଆଜଠାନୁ ଛୁଆଙ୍କ ଏଣ୍ଟରଟେନମେଣ୍ଟ ଲାଗି ବଜା ହଉଛେ। ଆର୍ ଛୁଆମାନେ ଦେଖିବେ, ଆପଣମାନଙ୍କୁ ଦେଖାମି କେନ୍ତା ନାଚୁଛନ୍ ଯେ। ବେବି ନାଚୁଥିଲା, ଫିଲହାଲ ତ ଅଧା ହେଇକରି ବସିଛେ, ମୁଇଁ ଦେଖିଥିଲି। ନାଇଁ, କାକା ଗୁଟେ ମ୍ୟାରେଜ୍ ଅଛେ ତାକର୍। ମାନେ ବାଇଲେ ଲୋକ ବି ଛୁଆ ହେଇଯାଏସି, ଲାଗି ଆସି, ମତେ ତ ଲାଗ୍ସି ଛୁଆ ହେଇଯାଇଥିବେ ଲାଗ୍ସି। ତାପରେ ଅଣ୍ଡା ଭୁଜିଆ ହେଇଯିବା ଆମକୁ ଚାରି ଜଣକୁ। ବେବି ଖାଇଲେ ଖାଇସି, ନାଇଲେ ନାଇଁ। ଚାଲନ୍ତୁ ଦେଖାମି ଆପଣଙ୍କୁ କେନ୍ତା ଡେକୋରେସନ୍ କରାହେଇଛି ଯେ। ତ ମୁଇଁ ଦେଖୁନ୍ ଗାଁକର ଭିଡିଓ ଟିକେ କରିଦେଲି, ଆଉ ଇହାଦେ ମୁଇଁ ଚାହା ମିଠା ଦେଖୁନ୍ ଚାଟି ଜାଣା ଚାଟି ଖାଲି ଗଛର୍ ଲାଗି। ତ ଏଟା ମୁଇଁ ଚାହା ପିଇବାର୍ ଲାଗି ଟାଇମ୍ ଆସିନି, ଆଉ ଚାହା ପିଇବି। ବେବିକେ ଡାକଲି, ବେବି ନାଇଁ ବୋଇଲା, ମୁଇଁ ପିଇ ଦେଉଛେଁ। ଆର୍ ଦେଖୁନ୍, ଏଟା ଭୋଗ ଏ, ଯେନ୍ଟାକି ଆମର୍ ଇନ ଅଛେ, ମାନେ ଆମର୍ ସମାଜର ଆମକୁ ଛଡ଼ା, ମାନେ ଆମେ ଟିକେ ଅଲଗା, ବାକି ସମସ୍ତେ ଗୁଟେ ମାନେ ବଂଶର, ଆମେ ଅଲଗା ବଂଶର। ତ ସମସ୍ତେ ମିଶିକରି ପୂଜା କରୁଥିଲେ, ଯେନ୍ଟାକି ଦେଖ, ଆଜି ପୁରୀ ଛଣେଇଥିଲେ, ଆର୍ ଆମେ ଘରେ ଛଣାସୁଁ। ଏଟାକେ ମୁଇଁ ଚାହା ପିଇମି, ଲିଆ ଉଝା। ମୁଇଁ ଆଗ ଛୋଟ ବେଲେ ପୁରା ବହୁତ ଲିଆ ଖାଏଁ, ମାନେ ଏନ୍ତା ସାନଲା ଜାନି ଖୁଲା ଲିଆ ବୋଲେ ରଖିଦିଅ ନା, ବାକି ଜାଗାଟା ପାଗ। ତ ଚାହା ଟିକେ ପିଏ ଖାଲି। ଆଉ ବେବି ହେଇଥିଲେ, ବେବିକେ 7 ମାସ ହଉଥିଲା, ମାନେ ମୋର୍ ପେଟେ ଥିଲା, ସେ ଦିନ୍କେ ବି ମୁଢ଼ି ଖାଇବାର୍ ଲାଗି ମତେ ମନା କରୁଥିଲେ, ମୋର୍ ଶାଶୁ ଭାଜି ଦେଇଥିଲେ, ଲିଆ ଡବେଇ ଯା, ଖାଇଯା, ଲୋକ୍ ମନା କରନ୍, ମାନେ କଫ ହେଇଯିବା ଛୁଆକେ ବୋଲନ୍, ଲେକିନ୍ ମୋର୍ ଛୁଆକେ କେବେ କଫ କୁଫା ନାଇଁ ହେଇ, ନା ମୁଇଁ ଖାଇଯାଏଁ ଯେ, ମୋର୍ ଏନ୍ତା କିଏ ଛୁଆ ପିଲା ଖାଇଯିବା, ପ୍ରେଗନେଣ୍ଟ ଥିଲା ବେଲେ ବି କିଏ ନାଇଁ ଖାଇବେ, ମୁଇଁ ଏନ୍ତା ଖାଇଯାଏଁ, ମିଲ୍ଟି ବି ଖାଇଯାଏଁ। ଆର୍ ଛୁଆ ହେଇସାରଲା ବାଦ ବି ଯେତେ ଜିନିଷ୍ ମୁଇଁ ଖାଇଯାଏଁ, ନାଇଁ କହୁନ, ଲେକିନ୍ ମୋର୍ ଛୁଆ କେବେ ଏନ୍ତା କଫ ତ କେବେ ନାଇଁ ହେଇଥିଲା, ଭଗବାନ ରଖିଥିଲା। କାଁ କରୁଛୁ ବେବି? ନଡ଼ିଆ। କଲେ ହେଲା। ଆମର୍ ଘରେ ଚାଟି ଦେବେ କେନ୍ତା, ଚାଟି ଦେବେ। କେତେ ଚାଟି ହେଇଛେ। ଇ ଟାଇମ୍କେ ଇଟା ବେବି ଫିର୍ କାଁ ହେଲା ଯେ କାନ୍ଦିଲେ, ଆଏଲାନ ମୋର୍ ପାସ୍କେ। ମତେ ଡାକିଥିଲେ ମୋର୍ ଝାଇଟେ, ଲେକିନ୍ ମୁଇଁ ନାଇଁ ଯାଇ ପାରଲି। ତ ତାପରେ ପ୍ଲିଜ୍ କାନ୍ଦିଲେ, କାଁ କରୁଛେ, କାନ୍ଦଲାନ। ତ ଚାଲୁନ୍ ଫିର୍ ଭିଡିଓକେ ମୁଇଁ ଇନ ଏଣ୍ଡ କରୁଛେଁ ନ, ଏତ୍କି ନ। ଟାଟା, ବାଏ ବାଏ। ବେବି କେନ୍ତା କାନ୍ଦୁଛେ ଦେଖୁନ୍।